ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ଭଣ୍ଡାରଘରଣୀ, most welcome to my new vlog। କେନ୍ତା ଅଛ ଫ୍ରେଣ୍ଡସ୍? ଭଲ ଥିବ, ମୁଇଁ ବି ଭଲ୍ ଅଛେଁ। ତ ଆଜି ଆମେ ପ୍ରୋଗ୍ରାମ ଆଇଛୁଁ, ଦେଖ। ତ ଆମର ଅନିଲ ଭାଇ ବି ଅଛନ୍। ହାଏ। ଆଜି ପୁରା ସବୁ ଆଇଛୁଁ ନା ଜାନିଛ କାଏଁ? ତ ଆମର ଗାଡ଼ି ଅଛେ ଏନ। ଅଲରେଡ଼ି କାଁ ଥିଲେ କି ମୁଇଁ ଘରରେ ଆଗ ବନେଇ ନି ପାରି, ଚାର୍ଜ ନାଇଁ ନା ମୋବାଇଲରେ। ତ ସେଥିପାଇଁ ଗାଁରେ ପହଞ୍ଚିକିନା ଆଗ କରୁଛେ। ତ ଦେଖ ଟିକେ ଆସନ୍, ପୁରା ଫୁଲ୍ ମସ୍ତି, ଫୁଲ୍ ଏନ୍ଜୟ କର୍ମା। ତ ଚାଲ, ମୁଇଁ ଫାଷ୍ଟ କିନା ଦେଖଉଛେଁ, ଆମର ଅନିଲ ଭାଇ ଲଗନ ଶୁରୁ କରବି, କେନ୍ତା ଲାଗଲା ସେମାନେ କହେବେ। ଆମର ସୋନୁ ଭାଇ, ସୋନୁ ଭାଇ ବି ଅଛନ୍ ଦେଖୁଛ। ହାଏ। ତ ସବୁ ଆମର ଗାଡ଼ି ଗୁଡ଼ା ପୁରା ସେଟଅପ୍ ଏନ ଅଛନ୍ ଆମର ପାର୍ଟନର ଦେଖୁଛ। ପୁରା ଆଜି ସବୁ ଆଇଛୁ, ମୁଇଁ ସବକେ ଆଜି ଇଣ୍ଟରଭ୍ୟୁ କରାମି ହେଲା। ତ ଏବେ ନେକ୍ସଟ ଆମର ଅନିଲ ଭାଇ ବି ଆଇଛନ୍ ଦେଖୁଛ ଏଦେ। ତ ଆମର ଗାଡ଼ି ଅଛେ ଏନ। ନେଟ୍ ଟିକେ ସ୍ଲୋ ଅଛେ ଏଖାନେ। ତ ଏଖାନେ ନେଟୱାର୍କ ବି, ଆମର ଛୋଟ ଛୋଟ କଳାକାର ଭାଇ ମାନେ ବି ଆଇଛନ୍। ଭାଇ, ସବୁ ହାଇ ଟିକେ ମାରିଦେଲେ ଭଲ୍ ଲାଗତା ଭାଇ। ଦେଖୁଛ। ତ ଫ୍ରେଣ୍ଡ ସବୁ କାଣା କହିମି, ସିଆଡ଼େ ବି ଆସୁଛନ୍ ଆମର ନାଥ ମାନେ। ଜାନିଛ କାଁ? ତ ଆମର ପପୁ ସାଉଣ୍ଡ ବି ଅଛନ୍ ଏଦେ। ହାଏ। ତ ଭାଇ, ଆଜି ସାଉଣ୍ଡ ଟିକେ ଭଲ୍ ଲାଗ୍ବା, ସେ କିଲିଂ କରବ ହେଲା। କିଲିଂ। ଇ ଲଗେ ଆମର ଛୋଟ ଛୋଟ କଳାକାର। ପୁରା ଏ ଲଗେ ସବୁ ଅଛନ୍ ଦେଖୁଛ। ମାନେ ଚାଲିଛେ ଆମର ସେଟିଂ ପତର ଟିକେ ଚାଲିଛେ ଏଇ ବାଟେ। ଆମର ଗୁରୁ ମାନେ ଅଛନ୍ ସେନ। ଗୁରୁ, ଆଜି ଟିକେ ସାଉଣ୍ଡ ପୁରା କ୍ଲିନ୍ କରବାର ଅଛେ। ପୁରା, ପୁରା ଏକ ନମ୍ବର ହେବା, କ୍ଲିନ୍ ହେବା। ହଏ। ଭଲ୍ ଲାଗବା ପୁରା। ସବ୍ ସେଟିଂ କରା ହେଇଛେ। ଅଛନ୍ ଆମର। ଆମେ ଇଟା ପ୍ରୋଗ୍ରାମରୁ ସରେଇକିନା ଟିକେ ରେଷ୍ଟ ନେଇଛୁଁ। ଇଟା ଦେଖୁଛୁ, ଆମର ଇଆଡ଼େ ଫ୍ରି ଫାୟାର ଖେଲୁଛନ୍। ଆରୁ ଆମର ସବ୍ ଗ୍ରୁପ୍ ମାନେ ହିଆଡ଼େ ବଇଛନ୍, ଦେଖୁଥିବ ସିଆଡ଼େ। ତ ଫ୍ରେଣ୍ଡସ୍, ଆର୍ କାଣା କହେମି, ତ ଆଉ ନେକ୍ସଟ ଭିଡ଼ିଓ ଟିକେ ଭେଟମା। ତ ଚାଲ ବାଏ। ନେକ୍ସଟ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ ସବ୍ କରନ୍ ଆର୍ ଦେଖବ, ଆର୍ ନୋଟିଫିକେସନ୍ ଯିବା ଆଗକେ ଅଛେ ଆର୍ ବ୍ଲଗ୍ ହେଲା। ତ ଚାଲ।